ସମସ୍ତେ ଭଲ୍ ଥିବ, ଆମେ ବି ବହୁତ ବଢ଼ିଆ ଅଛୁଁ। ତ ଆଜକା ବହୁତ ଦିନ ପରେ ଆପଣମାନଙ୍କର ଲାଗି ବହୁତ ସାରା ମୁଇଁ କୁର୍ତ୍ତୀର କଲେକ୍ସନ୍ ଆନିଛେ, ଖାସ୍ କରି ଦଶହରା ଲାଗି ବୋଲିକିରି। ଆଉ ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଅଛେ। ମତେ ତ ମାନେ ଦେଖଲି କି ହିଁ ମୁଇଁ ପୁରା ୱାଓ କହି ପକାଲି। ଆଉ ମତେ ଇଥିରୁ କେତେଟା ପସନ୍ଦ ବି ଆସିଯାଇଛେ। ତ ଆଜକା ଦେଖାମି ଆପଣମାନଙ୍କୁ, ଖାସ୍ କରି ଦଶହରା ସ୍ପେଶାଲ ଲାଗି ଏଟା ମାନେ ଅନା ହେଇଛେ। ତ ଆଜିର ଭିଡିଓକେ ଜଲ୍ଦି ଜଲ୍ଦି ଷ୍ଟାର୍ଟ କରିଦେମା। ଆଉ ଯେନ୍ମାନେ ଚ୍ୟାନେଲ୍କେ ନୂଆ ଆସିଥିବ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଯେନ୍ଥିର୍ କି ମୁଇଁ ନୂଆ ନୂଆ ଭିଡିଓ ଅପଲୋଡ୍ କଲେ ତମର ମାନଙ୍କର ନିକେ ନୋଟିଫିକେସନ୍ ପଲେଇ ଯିବା। ତ ଠିକ୍ ଅଛେ, ଆଜିର ଭିଡିଓକେ ଷ୍ଟାର୍ଟ କରିଦେମା ଚାଲ। ତ ଫାର୍ଷ୍ଟ ଆମେ ଷ୍ଟାର୍ଟ କର୍ମା ଟ୍ରେଡିସନାଲରୁ, ଯେନ୍ଟା କି ଉତ୍କଳ ଲକ୍ଷ୍ମୀରେ। ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଆପଣମାନେ ଫ୍ଲାୱାର ଡିଜାଇନ ଦେଖିଥିବେ କୁର୍ତ୍ତି, କିନ୍ତୁ ଇଟା ଏ ଏନିମଲ ଡିଜାଇନ, ଯେନ୍ଟା ବି ଗୁଟେ ଏନିମଲ ଡିଜାଇନର ଲାଷ୍ଟ ଭିଡିଓଟେ ଅପଲୋଡ କରିଥିଲି ଉତ୍କଳ ଲକ୍ଷ୍ମୀର ଆମର ଡ୍ରେସ୍ ପିସ୍ଟେ, ତ ସେନ୍ତା ହିଁ ଏନିମଲ ପ୍ୟାଟର୍ନରେ ଅଛେ। ଇଟା ହାତୀ ଆଉ ଇଥି ସିଂହ ଅଛନ୍, ହେଲା। ତ ଇଟା ଦେଖୁନ୍, ଏନିମଲ ଡିଜାଇନରେ ହାତୀ ଆଉ ସିଂହ। ଆଉ ଇତାର ସାଇଜ ହଉଛେ 42 ସାଇଜ। ଆପଣମାନେ ଧ୍ୟାନ ଦେଇକରି ସାଇଜକେ ଆଉ ପ୍ରାଇସ୍କେ ଶୁନି ପକାବେ, କାଏଁ କି ଫେର୍ ଯେତେବେଲେ ଆପଣ ସ୍କ୍ରିନସଟ୍ ମାରିକରି ପଠାବେ, ମୁଇଁ ଆଉ ଫଟୋ ଦେଇ ନାଇଁ ପାରେ। ମାନେ ଏତେ ବିଜି ଚଲୁଛେ ଆମର ସେଡ୍ୟୁଲ ଯେ ମୁଇଁ ଫଟୋ ଟୋଟାଲି ବି ଆପଣମାନଙ୍କୁ ଦେଇ ନି ପାରେ। ଯେନ୍ଟା ଯଦି ଫଟୋ ଉଠାଲାଟା ଥିବା ବେଲେ ସେଟା ଦେଇ ପାରମି, ନାଇଁହେଲେ ମୁଇଁ ଫଟୋ ଉଠେଇ କରି ଦେଇ ନାଇଁ ପାରେ। ତ ପ୍ଲିଜ ସମସ୍ତେ ଧ୍ୟାନ ଦେଇକରି ଟିକେ ଶୁନବେ। 42 ସାଇଜ ଆଉ ଉତ୍କଳ ଲକ୍ଷ୍ମୀର ଏନିମଲ ପ୍ୟାଟର୍ନ। ତାର ପ୍ରାଇସ୍ ମୁଇଁ ବତଉଛେ ଆପଣମାନଙ୍କୁ। ବ୍ୟାକ୍ ସାଇଡ୍ ପ୍ଲେନ୍ ରହେବା, ବ୍ୟାକ୍ ସାଇଡ୍ ପ୍ଲେନ୍ ରହେବା ଆଉ ହାତରେ ଏନ୍ତା ଟିକେ ଡିଜାଇନ ରହେବା ହାତରେ। ତ ଇଟା ଅଛେ, ଇତାର ପ୍ରାଇସ୍ 1300 ଟଙ୍କା, ମାତ୍ର 1300 ଟଙ୍କା, 42 ସାଇଜ। ହେଲା, ସବୁଥିରେ ସାଇଜ ଲେଖା ହେଇଛେ, ଅସ୍ତର ପୁରା ଫୁଲ୍ ରହେବା। ଆଉ କପଡ଼ା ନା ଟୋଟାଲି ବି ଛଡ଼ା ନି ହୋଇ, ଆପଣମାନେ ସେଇ ହିସାବେ ନେବେ। ଛଡ଼ା ନି କଲେ କାଣା କି ମାନେ ହାଫ୍ ହାଫ୍ ଇଞ୍ଚ, ଯଦି ଢିଲା କରବେ ବେଲେ ମାତ୍ର ହାଫ୍ ହାଫ୍ ଇଞ୍ଚ ହିଁ ହେବା। ତ ଇଟା ଅଛେ 42 ସାଇଜ। ମୁଇଁ ଗୁଟେ କି ଆପଣମାନଙ୍କୁ କିନି ନାପି କରି ବି ଦେଖେଇ ଦଉଛେ, ହେଲା, ଦେଖେଇ ଦଉଛେ। ଧର ତ କ୍ୟାମେରାଟା। ପୁରା 42 ସାଇଜ, କରେକ୍ଟ 42 ସାଇଜ ହିଁ ଅଛି। ତ ଯେନ୍ ମାନଙ୍କୁ 42 ସାଇଜ ଲାଗୁଛେ, ବେଲେ ଏଟା କାଚଲା ପରେ ତ ଟିକେ ଶ୍ରିଙ୍କ ହେସି ନା, ବେଲେ ସେମାନେ ହେଥିର୍ ଲାଗି ବୋଲିକି 44 ନେବ। ଆଉ ଯେନ୍ ମାନଙ୍କୁ 40 ଲାଗୁଛେ, ସେମାନେ 42 ନେବ, ଯଦି କପଡ଼ା ଛଡ଼ା ନି ହେଇଥିବା ବେଲେ। କାହିଁକି କାଚଲା ପରେ ଏଟା ଟିକେ ବି ତାର କୋଚୁ ହେଇଯାଏସି, ମାନେ ସମ୍ବଲପୁରୀ କପଡ଼ାଟା ହିଁ ହେନ୍ତା ଏ, କଟନ କପଡ଼ାଟା, ଯେନ୍ଟା କି କାଚଲା ପରେ ଟିକେ ବି ତାର ଶ୍ରିଙ୍କ ହେଇଯାଏସି। ତ ଏଇଟା ଦେଖିଲେ 1300ରେ 42 ସାଇଜ। ତାରପରେ ନେକ୍ସଟ ଦେଖାମି ମୁଇଁ 1100ରେ ଗୁଟେ କୁର୍ତ୍ତି। ଭିଡିଓ ଥି କଣ୍ଟିନ୍ୟୁ ଥାଉନ୍, ହେଲା, ଆଗକେ ବହୁତ ସୁନ୍ଦର ସୁନ୍ଦରଟା ଦେଖାମି। ଆପଣମାନେ ଭାବି ବି ନି ଥିବେ ଏନ୍ତାଟା ମାନେ ମୁଇଁ ଆନିଛେ କହିକିନା, ବହୁତ ସୁନ୍ଦର ସୁନ୍ଦରଟା ଦେଖାମି। ଏଇଟା ଦେଖୁନ୍, ରାମା ଗ୍ରୀନ୍ ଆଉ ଗ୍ରେ କଲରରେ ଅଛେ, 46 ସାଇଜ। ରାମା ଗ୍ରୀନ୍ ଆଉ ଗ୍ରେ କଲରରେ 46 ସାଇଜ ଅଛେ, ମାତ୍ର 1100 ଟଙ୍କା ଏଇଟା। ଏଇଟା ମାତ୍ର 1100 ଟଙ୍କା, ବ୍ୟାକ୍ ସାଇଡ୍ ପ୍ଲେନ୍ ରହେବା, ହେଲା। ତାରପରେ ଆଉ ଗୁଟେ ଦେଖାମି, ଏଇଟା ଗୁଟେ ଦେଖୁନ୍, ସପ୍ତାରେ ଅଛେ, ବହୁତ ସୁନ୍ଦର ଲାଗୁଛେ ଏଇଟା। 44 ସାଇଜରେ ଅଛେ, 44 ସାଇଜ, ବ୍ୟାକ୍ ସାଇଡ୍ ପ୍ଲେନ୍ ରହେବା। ଇତାର ପ୍ରାଇସ୍ ହେଲା 1150 ଟଙ୍କା। ଆପଣମାନେ ଭାବୁଥିବେ, ଏଇଟା ତ ପୁରା ଫୁଲ୍ ବଡି ଅଛେ, କେନ୍ତା 1100 ହେଲା, ଏଇଟା କେନ୍ତା 1150 ହେଲା? ସବୁ ରହେସି କପଡ଼ାର କ୍ୱାଲିଟି ହିସାବେ, କପଡ଼ା ହିସାବେ, କପଡ଼ାର ଷ୍ଟିଚିଂ ହିସାବେ, କପଡ଼ାର ତାର ଅସ୍ତର ହିସାବେ। ତ ସେଇ ହିସାବେ ପ୍ରାଇସ୍ ରହେସି। ତ ଏଇଟା ହେଲା 1150 ଟଙ୍କା। ତାରପରେ ଦେଖୁନ୍, ଏଇଟା ଗୁଟେ ବକ୍ସ ବକ୍ସ ପ୍ୟାଟର୍ନର ଏ, ରେଡ୍, ବ୍ଲୁ ଆଉ ହ୍ୱାଇଟ୍ର କମ୍ବିନେସନ୍। ଗୁଟେ ମ୍ୟାଡମ୍ଟେ ମତେ ପରଦିନ ହିଁ ଜଷ୍ଟ ମେସେଜ କରିଥିଲେ କି ଆପଣ ଯେନ୍ଟା, ମୁଇଁ ଏନ୍ତାଟା ଗୁଟେ ପିନ୍ଧସି, ଆପଣମାନେ ଦେଖିଥିବେ, ଭିଡିଓ ଛାଡ଼ିଛେଁ। ତ ଏନ୍ତା ଯେନ୍ ଆପଣ ପିନ୍ଧିଛନ୍ କୁର୍ତ୍ତି, ସେହି ପ୍ୟାଟର୍ନର କୁର୍ତ୍ତି ମତେ ମିଲି ପାରବା କେ ବୋଲିକରି। ତ ମୁଇଁ ସେ ମ୍ୟାଡମ୍କେ ମିଲବା ବୋଲି କହିଥିଲି, କିନ୍ତୁ ମିଲବା ବୋଲି କହିଥିଲି ଆଉ ତାଙ୍କୁ ଫଟୋ ମୁଇଁ ଦେଇ ନା ପାରଥେଁ। ତ ଆଜି ମୋର୍ ପାଖକେ ପଲେଇ ଆଇଲାନ। ଯଦି ସେ ମ୍ୟାଡମ୍ ଦେଖୁଥିବେ ବେଲେ ଜଲ୍ଦି ଜଲ୍ଦି ବୁକ୍ କରିଦେବେ। ଆପଣ ମତେ 40, 42 ସାଇଜ୍ ବୋଲି କହିଥିଲେ, ଏଇଟା ସେହି ସାଇଜ୍ର ହିଁ ଏ, 40 ସାଇଜ୍ର ହିଁ ଏ। ଆପଣ ଆରାମରେ ଏଇଟା ନେଇ ପାରବେ। ଆଉ ଏଇଟା ପଡ଼ବା 1300 ଟଙ୍କା, ବହୁତ ସୁନ୍ଦର ଅଛେ ପୁରା। ଲେନ୍ଥ କିନି ଆମର ସବୁଥି ପୁରା, ମୁଇଁ ଆପଣମାନଙ୍କୁ ନାପିକରି ଦେଖେଇ ଦଉଛେଁ। ଆମର ଲେନ୍ଥ ପୁରା ସବୁଥି 40, କାଣା କି ଧର ତ ଇଆଡ଼େଟା, ଫିତାଟା ଧର, ସାଇଡ଼ରେ ଧର, ଟାନିକି, କପଡ଼ାକୁ ଟାନିକି ଧର। ଲେନ୍ଥ ଆମର ପୁରା 42 ରହୁଛେ, ହେଲା, 42, 42 ପ୍ଲସ୍ ପଛେ ରହୁଛେ, କମ୍ ନାଇଁ ରହବାର୍। ସବୁଥିରେ ଆମର ଲେନ୍ଥ 42 ନୁ ଉପର ପଛେ ରହୁଛେ, କମ୍ ନାଇଁ ରହବାର୍। ତ ଯଦି ଇଟା ସେ ମ୍ୟାଡ଼ାମ୍ ଦେଖୁଥିବେ, ତ ଆପଣ ଜଲ୍ଦି ଜଲ୍ଦି ବୁକ୍ କରିପାରବେ ମ୍ୟାଡ଼ାମ୍। ତାରପରେ ଇଟା ଗୁଟେ ଦେଖଉଛେଁ 42 ସାଇଜରେ, ଇଟା ବି ମାତ୍ର 1200 ଟଙ୍କା। ଦେଖୁନ୍, ଇଟା ସେ କରଲା ପତର ଡିଜାଇନ ଯେନ୍ ନାଇଁ କହେସନ୍ କେଁ, ସେଟା ଏ କରଲା ପତର ଡିଜାଇନ କହେସନ୍ ଟା, ବହୁତ ସୁନ୍ଦର ଲାଗୁଛେ। ବ୍ୟାକ୍ ସାଇଡ୍ ସେହି ଘିଅ କଲରର ରହେବା, ମାନେ ଘିଅ ନାଇଁ, ଚନ୍ଦନ କଲର ଯେନ୍ଟା କହେସନ୍। ଇଟା ବି ରହେବା 42 ସାଇଜ, ମାତ୍ର 1200 ଟଙ୍କା। ତାରପରେ ମୁଇଁ ଯେତେବେଲେ ସବୁଥିରୁ ଫାଷ୍ଟ କୁର୍ତ୍ତି କଲେକ୍ସନ ଆନିଥିଲି, ହେତେବେଲେ ଇ ପ୍ୟାଟର୍ନର ଗୁଟେ କୁର୍ତ୍ତି ଥିଲା ମୋର୍ ପାଖେ, ଯେନ୍ଟା କି ବହୁତ ଜଣ ମାଗିଥିଲେ, ଆଉ ମୋର୍ ପାଖେ ଥିଲା ମାତ୍ର ଗୁଟେ ପିସ୍। ତ ସେଟା ଯେନ୍ ବହେନ ପହେଲା ଅର୍ଡର କରିଥିଲେ, ତାଙ୍କର୍ ନିକେ ହିଁ ମୁଇଁ ପଠେଇଥିଲି। କିନ୍ତୁ ତାର୍ ପରେ ମିନିମମ୍ ମତେ 12-15 ଜଣ କହିଥିଲେ କି ଦିଦି, ସେହି ଘର ଘର ଟେରାକୋଟା ଡିଜାଇନର ଆପଣଙ୍କର ପାଖେ ଅଛେ କେଁ, ଭିଡିଓ ତ ଛାଡ଼ିଥିଲେ ବୋଲିକରି। ତ ସେଟା ମୁଇଁ ଆପଣମାନଙ୍କୁ ନାଇଁ ଦେଇ ପାରିଥାଇ। ଆଉ ଇଟା ଦେଖୁନ୍, ଫେର୍ ଥରେ ମୋର୍ ପାସ୍କେ ଆସିଯାଇଛେ। ହେଲା, ବହୁତ ହି ସୁନ୍ଦର ଅଛେ। ଆଉ କାମ ଏତେ ଫିନିସିଂ, ଦେଖେଇ ଦିଅ ଟିକେ, ଏତେ ଫିନିସିଂ କାମ ଆଉ କପଡ଼ା ଏତେ ବଢ଼ିଆ କପଡ଼ା ଲାଗିଛେ, ବହୁତ ସୁନ୍ଦର ପୁରା। ତ ଏଇଟା ଦେଖୁନ୍, 1300 ଟଙ୍କା ପଡ଼ବା ଆପଣଙ୍କୁ। ବହୁତ ହି ସୁନ୍ଦର ଅଛେ, ବହୁତ ସୁନ୍ଦର ପୁରା, କ୍ୱାଲିଟି ଏତେ ବଢ଼ିଆ ଅଛେ, ମୁଇଁ ତ ଗ୍ୟାରେଣ୍ଟି ଦେମି ଆପଣମାନଙ୍କୁ, ବହୁତ ସୁନ୍ଦର ଅଛେ ପୁରା। ଟେରାକୋଟା ଡିଜାଇନରେ ସେମ୍ ସେହି ଡିଜାଇନ ଏ, କଲର ଟିକେ ଖାଲି ଅଲଗା ଅଛେ। ସେଟା ବ୍ଲାକ୍‌ରେ ଗୋଲ୍ଡେନ ଟାଇପର ଥିଲା, ଆଉ ଏଇଟା ମେରୁନରେ ଅଛେ ଆମର। ତ ଏଇଟା ଦେଖୁନ୍, ବ୍ୟାକ୍ ସାଇଡରେ ତାର ରହେବା। ଏଇଟା କେତେ ସାଇଜ ଅଛେ? 44 ସାଇଜ, ମାତ୍ର 1300, 44 ସାଇଜ, ବହୁତ ହି ସୁନ୍ଦର ଅଛେ। ତାରପରେ ନେକ୍ସଟ ଦେଖାମି ଏଇଟା ଅଶ୍ବିନୀର କୁର୍ତ୍ତି। ଦେଖୁନ୍ ଆପଣମାନେ, ହ୍ୱାଇଟ୍ କଲର ଅଶ୍ବିନୀର କୁର୍ତ୍ତି। ଏଇଟା ଅଛି 42 ସାଇଜ। ବ୍ୟାକ୍ ସାଇଡ୍ ରହେବା ଆମର ମେରୁନ୍ କଲର, ହାତରେ ଏନ୍ତା ରହେବା ରୁଦ୍ରାକ୍ଷ ବର୍ଡର ଏଇଟା ହାତରେ। ଆଉ ଏଇଟା 42 ସାଇଜ, ଏଇଟା ପଡ଼ବା ଆପଣଙ୍କୁ 1300 ଟଙ୍କା। ଯେନ୍ ମାନଙ୍କୁ ମାନେ ଯାହାକେ ବି ଯେନ୍ କୁର୍ତ୍ତି ପସନ୍ଦ ଲାଗବା, ଆପଣମାନେ ସ୍କ୍ରିନଶଟ ମାରିକରି ତଲେ ମୋର୍ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବର, ସେ ନମ୍ବରରେ ଆପଣମାନେ ମେସେଜ କରିକରି ପଚରେଇ ପାରବେ, ହେଲା, ତାର ଡିଟେଲ୍ସ ଆପଣମାନେ ବୁଝି ପାରବେ। ତାରପରେ ନେକ୍ସଟ ଦେଖୁନ୍, ଏଇଟା ଗୁଟେ ପୁରା ଜବରଦସ୍ତ କଲେକ୍ସନ ଅଛେ ଗୋ, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୁଟେ ପୁରା ଜବରଦସ୍ତ କଲେକ୍ସନ ଅଛେ, କେତେ ବଢ଼ିଆ ପୁରା ବାରିକ ସେ କାମ ହେଇଛେ ତାର, କହୁନ୍ ନାଇଁ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମେରୁନ୍ କଲରରେ, ହେଲା, ବ୍ୟାକ୍ ସାଇଡ୍ ରେଡ୍ ରହେବା, କାଏଁ କି ଇଟା ରେଡ୍ ଏଥି ଡିଜାଇନ ଦେଇଛେ, ଗୋଲ୍ଡେନ ୟେଲୋ ରେଡ୍‌ର, ତ ବ୍ୟାକ୍ ସାଇଡ୍ ଇଟା ରେଡ୍ ରହେବା। ଇଟା 46 ସାଇଜ, ମାତ୍ର 1300 ଟଙ୍କା। 46 ସାଇଜ, ମାତ୍ର 1300 ଟଙ୍କା। ଯେନ୍ ମାନେ 46 ସାଇଜ ବାଲେ ଅଛ, ଆରାମ ସେ ନେଇ ପାରବ। ଏତେ କମ୍ କମ୍ ପ୍ରାଇସରେ ଆପଣମାନଙ୍କୁ ମିଲି ଯାଉଛେ ଏତେ ଭଲ୍ ଭଲ୍ କୁର୍ତ୍ତି ମାନେ, ତ ଆରାମ ସେ ସେମାନେ ନେଇ ପାରବ, ହେଲା। ତାରପରେ ଆଜର ସବୁଥିରୁ ଜବରଦସ୍ତ ଆଉ ଦମଦାର କଲେକ୍ସନ ଦେଖାମି ମୁଇଁ। ଫାର୍ଷ୍ଟ ଟାଇମ୍ ଇଟା ମୋର୍ ନିକେ ଆସିଛେ, ଅଲଗା ମାନଙ୍କର ପାଖେ ଥିବା, ଆପଣମାନେ ଭିଡିଓରେ ବି ଦେଖିଥିବେ, କିନ୍ତୁ ମୋର୍ ପାଖକେ ଫାର୍ଷ୍ଟ ଟାଇମ୍ ଆସିଛେ, ତ ମତେ ବହୁତ ହି ଖୁସି ଲାଗୁଛେ। ଆଉ ଆଜ୍ଞା ଆମର ତ ଦେଖିକରି ଖୁସି ହେଇଗଲେ ପୁରା କପଡ଼ା। ସେ କହିଲେ କି ତମର ଲାଗି ଗୁଟେ ପହେଲା ରଖି ପକାବ, ବହୁତ ବଢ଼ିଆ ଲାଗୁଛେ ତମର ପାଖେ, ମାନେ କଟନ ପାଟର ନାଇନ ବୋଲିକରି କହିଲେ। ତ ଦେଖୁନ୍, ଇଟା କଟନ ପାଟର ଏଇଟା। ତାର ଡିଜାଇନ ଦେଖୁନ୍, ଫ୍ରୁଟ୍ସ ଡିଜାଇନ ସବୁ ପୁରା, କେଲା, ବାନାନା, ଏଟା ଆମର ଅଛେ ଅରେଞ୍ଜ, ତାରପରେ ଗ୍ରେପ୍ସ, ଗୁଆଭା, ଏପଲ, ସବୁ କିଛି ପାଇବେ ଏଥି ଫ୍ରୁଟ୍ସ, ହେଲା। ତ ଏଇଟା ଦେଖୁନ୍, କଟନ ପାଟର। ତ ଏଇଟା ଦେଖୁନ୍, କପର ସଲଫେଟ କଲରରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ବ୍ୟାକ୍ ସାଇଡ୍ ଏନ୍ତା ରହେବା ତାର। ତ ଦେଖି ପକଉନ୍ ଆପଣମାନେ, 42 ସାଇଜ ଅଛେ। ଆଉ ଇତାର ପ୍ରାଇସ୍ କାଣା ଅଛେ, କାଣା ନି, ହେଟା ଆପଣମାନେ ହ୍ୱାଟ୍ସଆପରେ ହିଁ ଜାନି ପାରବେ। ବହୁତ ସୁନ୍ଦର ପ୍ରାଇସ୍ ଅଛେ, ବହୁତ ବଢ଼ିଆ ପ୍ରାଇସ୍ ଅଛେ। ସେଟା ଆପଣମାନେ ହ୍ୱାଟ୍ସଆପରେ ଜାନି ପାରବେ ମତେ ମେସେଜ କଲା ପରେ। ମୁଇଁ ଏଥିଲାଗି ଆପଣମାନଙ୍କୁ ସାଇଜ୍ ବତେଇ ଦଉଛେଁ, ଯାହାକେ ସେ ସାଇଜ୍ ଲାଗ୍ସି ସେମାନେ ହ୍ୱାଟ୍ସଆପରେ ମେସେଜ କରିପାରବେ। ଏଇଟା ହଉଛେ 42 ସାଇଜ୍। ବହୁତ ବଢ଼ିଆ ପ୍ରାଇସ୍ ବି ଅଛେ, ଆପଣମାନେ ଖୁସ୍ ହେଇଯିବେ ଜାନିକରି। ତାରପରେ ଏଇଟା ଗୁଟେ ଦେଖୁନ୍, 40 ସାଇଜରେ। ଏଇଟା ଦେଖୁନ୍, 40 ସାଇଜରେ। ଆଉ ଏଇଟା କିନି ଆମର୍ ଅଛେ, ଏଇଟା ବି ସେଇ ଗଜ ଗଜ ଡିଜାଇନ ଅଛେ, ଟେଡି ବିୟର ମାନେ ଅଛନ୍ ଇଥି, ଦେଖେଇ ଦିଅ, ଟେଡି ବିୟର ଅଛନ୍ ଇଥି। ତାରପରେ ଏଇଟା ବତକ ମାନେ ଅଛନ୍, ଏଇଟା ଅଛନ୍ ରେବିଟ୍ସ ମାନେ ବି ଅଛନ୍। ତ ହେନ୍ତା ହିଁ ଡିଜାଇନରେ ଅଛେ। ଆଉ ଇତାର ବ୍ୟାକ୍ ସାଇଡ୍ ରହେବା ଗ୍ରେ କଲର, କାଏଁଯେ କି ଇନୁ ଗ୍ରେ କଲରରେ ଅଛେ। ତ ଇଟା ଅଛେ 40 ସାଇଜରେ। ଆଉ ଇଟା କେତେ କାଣା ପ୍ରାଇସ୍ ପଡ଼ବା, ଇଟା ବି ଆପଣମାନଙ୍କୁ ହ୍ୱାଟ୍ସଆପରେ ମେସେଜ କଲା ପରେ ହିଁ ଜଣା ପଡ଼ବା। ତାରପରେ ନେକ୍ସଟ ଦେଖୁନ୍, ଇଟା କଟନ ପାଟ, ଯେନ୍ଟା କି 46 ସାଇଜରେ ଅଛେ। ଆଉ ଇଟା ବି ତାର ଡିଜାଇନଟା ଦେଖୁନ୍, ନେକ୍‌ର ଡିଜାଇନ ଲୋଟସ୍ ଡିଜାଇନରେ ଅଛେ, ହେଲା, ଗ୍ଲାସ୍ କଟିଂ, ସରି ସରି, ଲୋଟସ୍ ଡିଜାଇନରେ ଅଛେ। ତ ଇଟା ଦେଖୁନ୍, ବ୍ଲୁ କଲରରେ ଅଛେ, ଆଉ ଇଥି ଟେରାକୋଟା ଡିଜାଇନରେ ଅଛେ। ତାରପରେ ବ୍ୟାକ୍ ସାଇଡ୍ ଇତାର ରେଡ୍ ରହେବା। ଆଉ ଇତାର ପ୍ରାଇସ୍ ବି କାଣା ଅଛେ, ହେଟା ଆପଣମାନେ ମେସେଜ କଲେ ହିଁ ଜାନିପାରବେ। କଟନ ପାଟ ଯେନ୍ଟା ଅଛେ, ଏଟା ଆପଣମାନଙ୍କୁ ମେସେଜରେ ହିଁ ମୁଇଁ ବତାମି, ଭିଡିଓରେ ନାଇଁ ବତାବାର। ବାକି ପ୍ରାଇସ୍ ବହୁତ ହି ବଢ଼ିଆ ଅଛେ, ବହୁତ ବଢ଼ିଆ ପୁରା, ଆକର୍ଡିଂ ଟୁ କୁର୍ତ୍ତି ପ୍ରାଇସ୍ ପୁରା ବହୁତ ବଢ଼ିଆ ଅଛେ। ଇଟା ଅଛେ 46 ସାଇଜ୍। ତ ଏତ୍କି ଥିଲା ଆଜିର କୁର୍ତ୍ତି କଲେକ୍ସନ୍। ନେକ୍ସଟ ତମକୁ ମାନକୁ ମୁଇଁ ଦେଖାମି ଗାଉନର କଲେକ୍ସନ୍, ହେଲା। ସବୁଥିରୁ ଫାର୍ଷ୍ଟ ଜବରଦସ୍ତ ଗାଉନ ଦେଖାମି। ଦେଖୁନ୍, ଆପଣମାନେ ଗାଉନ ଖାଲି ଦେଖୁନ୍, କେନ୍ତା ୱାଓ ହେଇଛେ ଯେ। ୱାନ୍ ପିସ୍ ଇଟାକେ ବନେଇ ପାରବେ ଆପଣମାନେ। କେତେ ଘେର ଖାଲି ଦେଖେଇ ଦିଅ, ଘେର ଖାଲି ଆପଣମାନେ ଦେଖୁନ୍, କେତେ ଘେର ଅଛେ ଯେ, ପୁରା ଏତ୍କି ଘେର ଖାଲି ଇଟା, ହେଲା, ଏତ୍କି ଘେର ଖାଲି ଅଛେ। ବୋଥ୍ ସାଇଡ୍ ରହେବା, ବୋଥ୍ ସାଇଡ୍ ଏଇ ଗାଉନଟା ରହେବା। ଆଉ ହାତ ବି ଆମର ସେ ପଫ୍ ବାଲା ଡିଜାଇନରେ ହାତ ଦିଆ ହେଇଛେ, ହେଲା। ଇନ ପୁରା କୁଞ୍ଚ କରିକି ପଫ୍ ବାଲା ଡିଜାଇନରେ ଇଟା ହାତ ଦିଆ ହେଇଛେ, ହେଲା। ଆଉ ଇଟା ବି ପୁରା କୁଞ୍ଚୁ କୁଞ୍ଚୁ ହେଇକି ତଲେ ପୁରା ଘେର ଲାଗିଛେ, ବହୁତ ସୁନ୍ଦର ଲାଗବା ଇଟା। ଦେଖୁନ୍ ଆପଣମାନେ ଖାଲି କେତେ ଭଲ୍ ଲାଗବା ଯେ। ବୋଥ୍ ସାଇଡ୍ ପୁରା ଅଛେ, ପୁରା ଫୁଲ୍ ବଡି ଅସ୍ତର, ବହୁତ ସୁନ୍ଦର ଅଛେ, ମତେ ତ ବହୁତ ଭଲ୍ ଲାଗଲା ଇଟା। ତ ଇତାର ପ୍ରାଇସ୍ କେତେ କାଣା ହେଇଥିବା କହିଦେଉଛେ ମୁଇଁ ଆପଣମାନଙ୍କୁ। ଇଟା ଆପଣମାନଙ୍କୁ ପଡ଼ିଯିବା, ପହିଲା ସାଇଜଟା ମୁଇଁ ବତେଇ ଦେସି। ଇଟା ଅଛେ 42 ସାଇଜରେ, ମାନେ 40, 42 ସାଇଜ ବାଲେ ନେଇପାରବେ ଇଟା। 40 ବି 42 ସାଇଜ ବାଲେ ବି ନେଇପାରବେ। ଆଉ ଇତାର ପ୍ରାଇସ୍ ଅଛେ 1700 ଟଙ୍କା। ବହୁତ ସୁନ୍ଦର ଅଛେ। ଆପଣ 1700 ଏଥିର୍ଲାଗି କାଁ ହେଲା ଯେ ଏତେ ରେଟ୍ ନଉଛନ୍ ବୋଲି ନି କହେବେ। ଇତାର ଦୁହି ସାଇଡ୍‌ରେ ଅଛେ, ଦେଖୁନ୍, ଦୁହି ସାଇଡ୍‌ରେ ସେହି କପଡ଼ା ଅଛେ। ଆଉ ଇ କପଡ଼ା ନା ମିଟର ନି ହେଲେ ଆପଣଙ୍କୁ 700 ଉପରେ ମିଟର ପଡ଼ସି, ଖାଲି 700, 750 ଟଙ୍କା ଇଟା ମିଟର ପଡ଼ସି। ତ କପଡ଼ା ଦେଖୁନ୍, 1700 ଟଙ୍କାରେ ବହୁତ ସୁନ୍ଦର ଗାଉନଟେ ଅଛେ, ଏତେ ବଢ଼ିଆ ଯେ ଭାବି ବି ନାଇଁ ପାରବାର୍। ମୁଇଁ ତ ଦେଖିଲି କି ପୁରା ୱାଓ କହି ପକାଲି। ତାରପରେ ଏଛେନ୍ ଦେଖାମା 1300 ବାଲା ଗାଉନ। ଇଟା ଦେଖୁନ୍, 1300 ବାଲା ଗାଉନ। ଇତାର ସାଇଜ୍ ଅଛେ, ସାଇଜଟା ମୁଇଁ ଦେଖିଦେସି ଟିକେ, ମତେ ଟିକେ ଡାଉଟ୍ ଲାଗୁଛେ ଇତାର ସାଇଜଟା। ଇଟା 36, 38 ବାଲେ ନେଇପାରବେ, ସ୍ମଲ୍ ସାଇଜ୍ ଇଟା। 36, 38 ବାଲେ ଇଟା ନେଇପାରବେ, ହେଲା। ଦେଖୁନ୍, ବହୁତ ସୁନ୍ଦର ଅଛେ। ତଲେ ବି ସପ୍ଟା ଲାଗିଛେ, ବ୍ୟାକ୍ ସାଇଡ୍ ଏନ୍ତା ରହେବା। ବ୍ୟାକ୍ ସାଇଡ୍ ବି ସମ୍ବଲପୁରୀ କପଡ଼ା ପୁରା ପ୍ରିଣ୍ଟ ବାଲା ରହେବା। ହାତ ବି ଏନ୍ତା ପୁରା ଲାଗବା। ଆଉ ଇନ ହାତରେ ଲାଇନିଂ ହେଇକି ଅଛେ, ଇଟା ପୁରା ହାତରେ କପଡ଼ା ପୁରା ଲାଇନିଂ ହେଇକି ଅଛେ, ପାଇପିଂ ଟାଇପର। ଏଇଟା ଆପଣଙ୍କୁ 1300 ଟଙ୍କା ପଡ଼ବା। ନେକ୍ସଟ ଆଉ ଗୁଟେ ଦେଖମା। ଆଉ ଆମର ସବୁ ମାନେ ରାଉଣ୍ଡ ବାଲା ଗାଉନରେ ନା ଘେର ପୁରା ଜବରଦସ୍ତ ରହେବା, ଘେର ପୁରା ବହୁତ ରହେବା, ହେଲା। ଘେରରେ ମାନେ କିଛି ବି କମ୍ପ୍ଲେନ ନାଇଁ ଆସେ। ଏଇଟା ଗୁଟେ ଦେଖୁନ୍, ଏଇଟା ବି ସାଇଜଟା ଲେଖା ନାଇଁ ହୁଏ, ମୁଇଁ ଦେଖିଦଉଛେ, କିନ୍ତୁ ଆପଣମାନଙ୍କୁ ଡାଉଟ୍ କାଞ୍ଜେ ରହେବା। ଏଇଟା ବି ହେଇ 36, 38 ବାଲେ ନେଇ ପାରବେ। ଡବଲ ଏକ୍ସେଲ ଲେଖା ହେଇଛେ, କିନ୍ତୁ ଡବଲ ଏକ୍ସେଲ ନୁହେଁ ଏଇଟା। ହେଇ 36, 38 ବାଲେ ଏଇଟା ବି ନେଇ ପାରବେ। 36, 38 ବାଲେ ଏଇଟା ବି ନେଇ ପାରବେ। ପର୍ପଲ କଲରରେ ଅଛେ, ଏଇଟା ବି ଆପଣଙ୍କୁ ପଡ଼ବା 1300 ଟଙ୍କା। ତାରପରେ ଦେଖମା ଏ ଲାଇନ୍ କଟିଂ ବାଲା ଗାଉନ। ଏ ଲାଇନ୍ କଟିଂ ବାଲା ଗାଉନ ଦେଖାମି ଏଛେନ୍ ଆପଣମାନଙ୍କୁ। ଏଇଟା ଦେଖୁନ୍, ଏ ଲାଇନ୍ କଟିଂ ବାଲା ଗାଉନ, ଯେନ୍ଟା କି ମଝିରେ କଟ୍ ହେଇଛେ। ଏଇଟା ଆମର୍ ସପ୍ଟାର ଡିଜାଇନ ରହିଛେ, ଆଉ ବାକି ଦି ଲହରୀ ପ୍ୟାଟର୍ନ, ବ୍ୟାକ୍ ସାଇଡ୍ ବି ଲହରୀ ପ୍ୟାଟର୍ନ। ଇତାର ସାଇଜଟା ହଉଛି, ସାଇଜ ଏଥି ଲେଖା ହେଇଛେ, କିନ୍ତୁ ମୁଇଁ ଫିର୍ ବି ଆପଣମାନଙ୍କୁ ନାପି କରି ଏଥିର୍ଲାଗି କହୁଛେଁ, କାହିଁକି ଆପଣମାନଙ୍କୁ ପଛେ ନେଲା ପରେ ଅସୁବିଧା ନି ହଉ ବୋଲିକରି। ମୁଇଁ ତ ସାଇଜଟା କହିଦେଇଥିମି, କିନ୍ତୁ ପରଫେକ୍ଟ ସାଇଜ ଯଦି ନି ବତାମି, ଆପଣମାନେ ପଛେ ଅସୁବିଧାରେ ପଡ଼ିଯିବେ। ଇଟା ବି ହେଇ 38 ସାଇଜର ଅଛେ। ଆଜର ଗାଉନଟା ସବୁ ସ୍ମଲ୍ ସାଇଜ ଅଛେ, ବଡ଼ ସାଇଜ ସବୁ ଆସବା, ଟିକେ ଟାଇମ୍ ଲାଗବା। ଟିକେ ଟାଇମ୍ କହିଲେ କାଣା କି 2 ଦିନ ଛାଡ଼ି କରି ଫିର୍ ମୁଇଁ ଭିଡ଼ିଓ ଅପଲୋଡ଼ କରମି, ଯେନ୍ତି କି ସବୁ ବଡ଼ ସାଇଜ ଆସିଯିବା। ହଁ, ଇତାର ପ୍ରାଇସଟା ମୁଇଁ ଭୁଲି ଗଲି, ଇଟା 1350 ପଡ଼ବା, ହେଲା। ଆଉ ଇଟା ବି 1350 ପଡ଼ବା। ଇଟା ଦେଖୁନ୍, ବ୍ଲାକ୍ କଲରରେ ରେଡ୍‌ର କମ୍ବିନେସନ୍। ବ୍ଲାକ୍ ଆଉ ରେଡ୍ ତ ସମ୍ବଲପୁରୀର ବେଷ୍ଟ କମ୍ବିନେସନ୍ ଏ, ମୁଇଁ ଯେନ୍ଟା କି ହଜବେଣ୍ଡ ୱାଇଫ କମ୍ବିନେସନ୍ କହେସି। ଆଉ ଇଟା ତାର ବ୍ୟାକ୍ ସାଇଡ୍ ବି ସମ୍ବଲପୁରୀ ରହେବା। ତାରପରେ ଇତାର ସାଇଜ ମୁଇଁ ଆପଣମାନଙ୍କୁ ଜଣେଇ ଦଉଛେଁ। ଇଟା ବି ସେହି 36, 38 ବାଲେ ନେବେ, ହେଲା। ତ ଆଜର ଯେନ୍ ଗାଉନ ଅଛେ, ସେଟା ସବୁ 36, 38 ବାଲା ଅଛେ। ତ ଆପଣମାନେ ଟିକେ ୱେଟ୍ କରବେ, ବଡ଼ ସାଇଜର ଗାଉନ ଆସିଯିବା 2 ଦିନ ଛାଡ଼ିକି, ଆଉ ଆପଣମାନଙ୍କୁ ମୁଇଁ ଦେଖାମି ସେଟା ବି। ତ ଆଜର ଆମର କୁର୍ତ୍ତି କଲେକ୍ସନ୍ ଏନ୍ତା ଥିଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର କମେଣ୍ଟସ୍ କରି କରି ଜଣାବେ ପ୍ଲିଜ୍। ଆଉ ଆପଣମାନେ ତ ବହୁତ ସପୋର୍ଟ କରୁଛନ୍, ବହୁତ ଭଲ ପାଇବାର ଦଉଛନ୍, ସେଥିର୍ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ କାଣା କହେମି, ମାନେ ପହଲା ବି ଯେନ୍ ଭିଡ଼ିଓ ଦୁଇ ତିନିଟା ଆମର ଛାଡ଼ିଥିଲୁ, ବହୁତ ହି ବଢ଼ିଆ ସେଲ୍ ହେଲା ଆମର, ବହୁତ ଭଲ ଲାଗଲା, ଏଥିର୍ଲାଗି ଖୁସ୍ ଲାଗଲା। ସମସ୍ତେ ମାନେ ପ୍ରାୟ ମାନେ ନମ୍ବର ଦେଖିକି ହ୍ୱାଟ୍ସଆପ୍‌ର ସେଠୁ ମେସେଜ କଲେ ଆମକୁ, ଆଉ ନେଲେ ବି ବହୁତ ସାରା ଆଇଟମ୍। ତ ବହୁତ ଭଲ ଲାଗଲା। ଆଉ ଏନ୍ତା ହିଁ ସବୁବେଲେ ଆପଣମାନେ ସପୋର୍ଟ କରୁଥାଉନ୍, ଭଲ ପାଇବାର ଦଉଥାଉନ୍। ତ ଯେନ୍‌ମାନଙ୍କୁ ଅର୍ଡ଼ର କରବାର ଥିବା, ତ ଆପଣମାନେ ଯେନ୍ଟା କି ବି ଭଲ ଲାଗବା ଆପଣମାନଙ୍କୁ, ସ୍କ୍ରିନସଟ୍ ମାରବେ ଆଉ ତଲେ ଦିଆ ହେଇଛେ ହ୍ୱାଟ୍ସଆପ୍ ନମ୍ବରରେ ମେସେଜ କରବେ। ଆଉ ଇ କୁର୍ତ୍ତି ଦରକାର କହିକି କି ଯେନ୍ଟା ବି ଆପଣମାନେ ମେସେଜ କରବେ, ତ ମୁଇଁ ସେଟା ଆପଣମାନଙ୍କୁ ଦେଇପାରମି। ଆଉ ଯେନ୍ ସାଇଜ ମୋର୍ ପାଖେ ନାଇଁନ, ମୁଇଁ ସେ ସାଇଜ ଆପଣମାନଙ୍କୁ ଦେଇ ନାଇଁ ପାରେ। ଯେନ୍ଟା ମୋର୍ ପାଖେ ଅଛେ ସେଟା ହିଁ ମୁଇଁ ଦେମି। ତ ହ୍ୱାଟ୍ସଆପ୍ ନମ୍ବରରେ ମେସେଜ କରବେ, ସ୍କ୍ରିନସଟ୍ ମାରିକି ଦେବେ, ଆଉ ଅନଲାଇନ୍ ଅର୍ଡ଼ର ହେବା, ପୋଷ୍ଟରେ ପଠା ହେବା। ତ ପୋଷ୍ଟରେ ମାନେ ପଠାଲା ବେଲେ ଆପଣମାନଙ୍କୁ ସବୁଥିରେ ସିପିଂ ଦେବାର୍କେ ପଡ଼ବା। ସିପିଂ ସବୁଥର 60 ଟଙ୍କା, 80 ଟଙ୍କା, ଜାଗା ଜାନିକି, ମାନେ ଏରିଆ ଜାନିକି, ଆଉଟ୍ ଅଫ୍ ଓଡ଼ିଶା 100 ଟଙ୍କା ବି ପଡ଼ିଯାଏସି। ତ ହେନ୍ତା ଜାଗା ଜାନିକି ସିପିଂ ନିଆହେବା। 60, ଓଡ଼ିଶା ଭିତରେ 60 ଆଉ 80, କିନ୍ତୁ ଓଡ଼ିଶା ବାହାରେ ବେଶୀ ଟିକେ। ତ ଠିକ୍ ଅଛେ, ଆଜର ଭିଡ଼ିଓକେ ଇନ ରଖମା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ। ରହିଲି, ଜୁହାର।